ଆଜି ନେଇକରି ଆସିଛେଁ ଗୁଟେ ଟିଫିନ୍ ଆଇଟମ୍ ଆଉ ପନିର୍ ଆଲୁର ମିକ୍ସ ପରାଠା। ଆସୁନ୍, ମୁଇଁ କେନ୍ତା ପ୍ରୋସେସ୍‌ରେ ବନାସିଁ ଯେ ଦେଖମା। ଜୟ ମା ସମଲେଇ, କେନ୍ତା ଅଛନ୍ ସମସ୍ତେ? ସମସ୍ତଙ୍କୁ ମୋର୍ ଜୁହାର। ପହେଲା ଆମେ ତାର୍ ଷ୍ଟଫିଂ ରେଡ଼ି କର୍ମା, ଆସୁନ୍ ଦେଖମା। ପହେଲା ଗୁଟେ କଡ଼େଇରେ ତେଲ୍ ଦେବେ, ସୁରଷୋ ଟିକେ ଦେଇଦେବେ, ପିଆଜ୍ ଛୋଟ୍ ଛୋଟ୍ କରି କାଟି କରି ଦେଇଦେବେ। ତାପରେ ଆଲୁ ସିଝେଇ କରି ରଖିଥିଲି ମୁଇଁ ଇନ, ଆଉ ସେଟାକେ ଟିକେ ମେସ୍ କରି କରି ଆଲୁକେ ଦେଇଦେବେ। ଆଉ ସେଥିରେ ହଲ୍ଦି ପାଉଡ଼ର, ମିର୍ଚା ପାଉଡ଼ର ଟିକେ, ଗରମ ମସଲା ଟିକେ, ଆପଣଙ୍କୁ ଯେନ୍ ଫ୍ଲେଭର୍ ପସନ୍ଦ ଲାଗ୍ସି ଦେଇଦେବେ। ଆଉ ତାପରେ ନୁନ୍ ଦେଇଦେବେ, ଆଉ ସେଟାକେ ଭଲ୍‌ସେ ମିକ୍ସ କରିଦେବେ ଟିକେ। ଆଉ ଆଲୁ ରେଡ଼ି ହେଇଗଲା ପରେ ସେଥିରେ କାଣା କରବେ, ଧନିଆ ପତରକେ କାଟିଥିବେ ଆଉ ପିଆଜ୍ କାଟିଥିବେ, ସେଟା ଦେଇଦେବେ, ପନିର୍ ଦେଇଦେବେ। ତାପରେ ଆଉ ସେଟାକେ ମିକ୍ସ କରିଦେବେ। ହାତେ ଟିକେ ଭଲ୍‌ସେ ମିକ୍ସ କରିଦେମା, ଯେନ୍ତାକି ସବୁଆଡ଼େ ମିକ୍ସ ହେଇଯିବା। ଆଉ ଏଇଟା ଦେଖୁନ୍, ମିକ୍ସ ହେଇଗଲାନ। ତାପରେ ଯେନ୍ତା ପ୍ରୋସେସ୍‌ରେ ଆମେ ରୁଟି ବନେଇଥିସୁଁ, ଅଟା ଚଟକି ଥିସୁଁ, ହେନ୍ତା ଅଟା ଚିଟକି ଦେଇଥିବେ। ଆଉ ଦହି ଥିବା ବେଲେ ଦହି ଦେଇଦେବେ ଅଟାରେ ଆଉ ଚଟକିବେ, ଭଲ୍ ଲାଗ୍ସି ଆଉ ଟିକେ ଟେଷ୍ଟ। ଆଉ ଏଇଟା ଦେଖୁନ୍, ମୁଇଁ ବେଲି ଦେଲିନ ପରଟା ଆକାରରେ, ଆଉ ତାହାକେ ତାୱାରେ ସେକିଦେମି। ଦୁହି ଆଡ଼େ ପୁରା ଟିକେ ଗୋଲ୍ଡେନ୍ କଲର୍ ହେବାର୍ ତକ୍ ସେକିଦେମା। ତାପରେ ରେଡ଼ି ହେଇଯିବା ଆମର୍ ପନିର୍ ପରାଠା। ବର୍ଷା ଦିନେ ଗରମା ଗରମ ପରଠା ଖାଇବେ, ବହୁତ ଟେଷ୍ଟ ଲାଗ୍ସି। ଆଉ ଥରେ ଏନ୍ତା ପ୍ରୋସେସ୍‌ରେ ବନେଇ କରି ଦେଖିବେ। ଏଇଟା ଦେଖୁନ୍, ରେଡ଼ି ହେଇଗଲା ଆମର୍ ପନିର୍ ପରାଠା। ତାର୍ ସାଙ୍ଗେ ମୁଇଁ ଏଇଟା ଟମାଟୋ ଚଟନି ବନେଇଥିଲି। ଟମାଟୋ ଚଟନି ସାଙ୍ଗେ ଖାଇଲେ ବହୁତ ଭଲ୍ ଲାଗ୍ସି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ରହେଲି।